ରହ ତାର ମା। ହେ ରସ ଜାମୁ ଡାଲି ହେ, ହେ ରସ ଜାମୁ ଡାଲି। ଆହା। ହେ ମୋର୍ ମନ୍ ଖୁଜୁଛେ ମାମୁ ସାଙ୍ଗ ଝୁଲି। ଏ ମୋର୍ ସାଙ୍ଗ ଝୁଲି ହୁଏ ନା। ଏ ମାମୁ, ଏ ମାମୁ, ମୋର୍ ମନ୍ ଖୁଜୁଛେ ଗୋ ପିଲା। ଆଲୋ ହରି ଲାଲା ମୁଇଁ ଗଜା ଡାଲି। ହେ ରସ ଜାମୁ ଡାଲି, ହେ ରସ ଜାମୁ ଡାଲି। ହେ ରସ ଜାମୁ ଡାଲି, ରସ ଜାମୁ ଡାଲି। ଆଗ ତହୁଁ ତୁଷିକା ସତ୍ୟରେ ଚଢ଼ିରେ ଚନ୍ଦ୍ରସେନାପୁରେ ପ୍ରବେଶ। ଆଗ ତହୁଁ ତୁଷିକା ସତ୍ୟରେ ଚଢ଼ିରେ ଚନ୍ଦ୍ରସେନାପୁରେ ପ୍ରବେଶ। ଆଗ ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ। ଆଗ ଶାଶୁ ହେଉଛନ୍ତି ଏକାନ୍ତ ଦୁଃଖେ ଦେଖି ରାଧିକା। ଧରି ତୁଷିକର ନେଇ ଜପୁର ମକର ନମକର। ସଖୀ ଆସନା ଦେଇ ପୁଛିଲେ ମକର। ମକର ହୋ। ଏ, ତମର ଆଡ଼େ ବନେ ବନେ କାଁ ଭାଇ? ଏ, ଆମର ସବୁ ଭଲ୍ ଚାଲିଛେ ଭାଇ। ଏ, ଧାନ ଚାଉଳ କତରା ଚୁକା ଭଲ୍ ଭଲ୍। କାଁ କରବେ, ଆମର ଏରିଆ ତ ହାତୀ ଆଇଛନ୍ ଭାଇ, ଲୁହା ଲୁହା ଛନ୍। ହାତୀ ସବୁ ଧାନ ଖାଇ। ହ୍ୟାଲୋ! ହେ ତୁମର ପତର ତୁଲା ଦି ବର୍ଷ କେତେ? ଏ, ଆମର ପତର ତୁଲା, ଆମର ନଙ୍ଗି ସବ୍ କେତେ କତର ଭାଇ? ମା ଗୋ, କହୁଛୁ, ପତର ତୁଲୁଥିବୁ ଯେ, ତୁଲୁଥିବୁ ଯେ, କେତନି କେତେ ଲାଗ୍ସି, ମୋବାଇଲ ଗୁଟେ ଯଦି କାନେ ଚେପେଇ ଦେଇଛୁ। ଆରେ ମୋହନ ବେଟା, ତୁଇ କେତେ? ଏ, ମୋହନ ବେଟା, ଆମର ନଙ୍ଗି ସବ୍ କେତେ କତର ଭାଇ? ହେନ୍ତା କା? ଯେ ମକର। ଏ, କେବେ ନାଇଁ, କାଲେ ନାଇଁ ଭାଇ, କାହା ଲାଗି ତୁମି ସାଥି ଆସିଲା ବୋଲୁଛେ। ଏ, ଇ ବାଟୁ ଯାଉଛି। ହଁ। ହଁ। ଇ ବୁଢ଼ୀ ଭାତ ପାଖେ ଆଖେ ଆସେ ଆସେ ଉତରି ଦେଲି। ନାଇଁ ପଳେଇ ଆଇଲ। ମକର। ସରା ପର ଝରି ଆସି ବାଜୁଛେ ମାନ୍ଦଲରେ ବଉଲ। ବଉଲ, ବଉଲ, ମୋର ବଉଲ। ଏ କିସ? ଇ ଶ୍ରାବଣ ମାସେ ମାନ୍ଦଲ ବାଜଲେ ମୋର୍ ଛାତି ପୁରା କରି କରସି ଭାଇ। ଶ୍ରାବଣର ଝରି ଆସି ବାଜୁଛେ ମାନ୍ଦଲରେ ବଉଲ, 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 ମୋର ବଉଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଲା ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆରେ ମାଖିଛ ବାସନା ତେଲ ମାରୁଛ କହରାରେ ବଉଲ, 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 ବଉଲ। ଆରେ ମାଖିଛ ବାସନା ତେଲ ଶୁଣ ପ୍ରଭୁ, ଏ ତୁମର ଦିକେ ଜାନି, ଟାନି ଟାନି 12 ହାତର ଶାଢ଼ୀ। ଆରେ ପିନ୍ଧି ଦେଇ ତ ହାରେ ଦୁଃଖୀ ନାଇଁ ଦିଶେ ରେଡ଼ି। ଏ ଦିକେ ଜାନି, ଟାନି ଟାନି 12 ହାତର ଶାଢ଼ୀ। ଆରେ ପିନ୍ଧି ଦେଇ ତ ହାରେ ଦୁଃଖୀ ନାଇଁ ଦିଶେ ରେଡ଼ି। ଲାଲ ତ ହଟା ସିନ୍ଦୁର ଟିକା ମୁଖେ ଯାଉଛେ ମାନି। ଆରେ ଲାଲ କଟିଆ ଭଳିଆ କୁଟା ମନକେ ନେସି ଘିନି। ଲାଲ ତ ହଟା ସିନ୍ଦୁର ଟିକା ମୁଖେ ଯାଉଛେ ମାନି। ଆରେ କଟିଆ ଭଳିଆ କୁଟା ମନକେ ନେସି ଘିନି। ହେ ପିପିଲି ବଲେ କପି ପରେ ବାବା ତୁଇ ଗାଲରେ ବଉଲ, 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 ବଉଲ। ହେ ପିପିଲି ବଲେ କପି ପରେ ବାବା ତୁଇ ଗାଲରେ ବଉଲ, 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 ମୋର ବଉଲ। ଏ ତୁମେ ରାତି କେନ୍ତା ଢଙ୍ଗେ ଆଇଲ? ବୋଲ ତୁମେ ରାତି କେନ୍ତା ଢଙ୍ଗେ ଆଇଲ? କେବେ ନା ଗୀତ ଗାଇଲା ନା ଭାଇ? କାଁ ହେଲା ଯେ ତୁଇ ଖୁଲା ଖୁଲି କହ। କାଣା ହେଲା? କାଣା ଖୁଲା ଖୁଲି କହିବି ମତେ? ହଁ। କେନ୍ତା ଖୁଲମି? ଏଇ। Open your dress. Dress. Open your dress. ଭାଇ। କପଡ଼ା ଖୋଲ ତ ନା। ମୋ ପ୍ରଭୁ, ଆରେ ଗୁପ୍ପା ନାଇଁ କରେ, କାଁ ହେଲା, ଜଲଦି ଜଲଦି କହ। ଏ ମାମୁ, ହେନ୍ତା କହି ମାମୁ, ମୁଇଁ ନା। ହଁ, ଆର୍ ନାଇଁ, ନାଇଁ। ହେନ୍ତା କହି ଦଉଛେଁ। ହଁ। ଆଗ ଯେତିକା ବୋଲନ୍ତି ଶୁଣେ ସଙ୍ଗାତ, ପ୍ରେମେ ସଦାନନ୍ଦର ସୁତ। ମତେ ବାବା। ଆଗ ଯେତିକା ବୋଲନ୍ତି ଶୁଣେ ସଙ୍ଗାତ, ପ୍ରେମେ ସଦାନନ୍ଦର ସୁତ। ରାଧା ବୋଲେ କଲୁ ମନ୍ଦ ବିଚାର। ଏ ରାଧା ବୋଲେ କଲୁ ମନ୍ଦ ବିଚାର। ଏ ବନଜ ପୁଅ ପାରସୀ ଧର୍ମା ମାନେ ବଡ଼ ଜାମର। ଆରେ ନ ଜାନି କାଲିଆ କହିଥିବେ ଅବା, ଆରେ ନ ଜାନି କାଲିଆ କହିଥିବେ ଅବା, ମକର ଲୋ। ଇଭାକେ ମନେ ନାଇଁ କଲୁ ବିଚାର। ଯଶୋଦା ନାନୀ ପରେ ହଲେ ସେ କାନ୍ଦୁ ନାଇଁ କା? କାନ୍ଦୁ ଖରାପ ହେଇଗଲି। ହେ ପିଲା ପରେ ମତେ ଭଲ ପାଉଛନ୍ତି, ଖାଇ ଖାଇ ଦେଖ ତ କହୁଛନ୍ତି। ଏ, ତମେ ଶଶୁର ବାହାରି କଥା। ଇ ମା ରାଧିକା ବୋଲିଲେ ବାଇସି ହେଲୁ, ଏ ପାପ ଚରିତ୍ର କାଉଁ ଶିଖିଲୁ? ଶ୍ରୀକୃଷ୍ଣ ଅଛନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଛନ୍ତି ମାନେ ଭଣଜା। ତାଙ୍କ ନାମେ କହୁନ ପାଇ ଲଜ୍ଜା, ସତବାର କର। ଆରେ କହିଲୁ ନ ଜାଣି ଭାଇ। ଭାଇ କାଇ ତୋର ମୁଡ଼କେ ଖାଇମି, ଗୋଡ଼କେ ଖାଇମି, ଆର୍ କାଁ କାଁ ବି ଖାଇମି ଜାନିତା। ଆର୍ ଗୁଟେ ଜିନିଷ ଖାତେ ବେଲେ ମୋଟା ହେ। କେନ୍ତା ଲୋ? ମାନେ ଶସ୍ତା କଦଲ ଖାଇ। ହ୍ୟାଲୋ? ନାଇଁ, ନାଇଁ, ରହ ତ। ସେ ତ ପିଲା, ସେ ପିଲା ତ ମାନ୍ୟରେ ଭଞ୍ଜା ହେବେ। ଭଲ ଲାଗୁଛେ? ଆଉ ସେ ଲାରେ କହିଲେ କି ଗେଲେ କହିଲେ, ଏ ଭାଇ ଖାଇକି ଖୁଦା ଆସିକରି ଗୋଟେ ହେନ୍ତା କଥା ମାନେ କହୁଛନ୍ତି। ଏ ବଦନାମି ତାର। ଏ ମାମୁ, ହେ ପିଲା ନାଇଁ ଗଲେ ମରିଯିବା ଲୋ। କିଏ? ସେ ପିଲା, ହେ ପିଲା ମରିଗଲା ନା ଆମର କାଇଁ ଯିବା ଲୋ? କାଁଟା ଏନ୍ତା ଦେଖଲା ଯେ ତୋର ଭିତରେ କାଁ ଗୁଣ ଚଉଣ ଦେଖଲା ଯେ ଝୁରି ଝୁରି ମରୁଛେ? ବାବୁ ପଇସା କେଡ଼େ ଆଗରେ ଲୋ ରାଧେ। କାଁ ବୋଲା? ଚାଲ ଇଠାରେ ମକର ଲୋ ଯିମା ନ ଥରେ। ମକର ହୋ। କାଁ କହୁଛୁ ବୋଲେ ଯିମା? ଟାଇମ୍ ଆସିକି ସିଧା 5ଟା ହେଇଗଲାନ। ଆରେ, ତମେ ହେନ୍ତା କଥା ମାନେ କାଁ ନାଇଁ କହୁଛ? ମୋର ଦୁର୍ଗା ଗଛ। 5ଟା 10ଟା ହଉ ନାଇଁ ଯେ। ତୁମେ ନାଇଁ ଗଲେ ନାଇଁ ଚଲେ। ତୁମେ ନାଇଁ ଗଲେ ନାଇଁ ଚଲେ ଲୋ ରାଧେ। ଚାଲ ଇଥରେ ମକର, ଚାଲ ଇଥରେ। ତୁମେ ନାଇଁ ଗଲେ ନାଇଁ ଚଲେ। ତୁମେ ନାଇଁ ଗଲେ ନାଇଁ ଚଲେ ଲୋ ରାଧେ। ଚାଲ ଇଥରେ ମକର, ଯାଉନ ଥରେ। ନାଇଁ ଯାଇପାରେ ଭାଇ, ନାଇଁ ଯାଇପାରେ। ସେ କଥା କାହିଁ ଜାଣିଛ? ଆଜ ତୁମର ପିଣ୍ଡା କାଲି ଆସୁଲା, ଝୁରି ଝୁରି ମୋର ବାସିଲା ଲୋ, ଝୁରି ଝୁରି ମୋର ବାସିଲା। ଝୁରି ଝୁରି ମୋର ବାସିଲା, ଝୁରି ମୋର ବାସିଲା। ଓ, ଆଖିର ପାନି ତାର ମୋର ଆଖି। ଆଖିର ପାନି ତାର ମୋର ଆଖି। ଭଲ କଥା କାହିଁକି ଜାଣିଛ? କାହିଁକି ଲୋ? ଆର୍ ନାଇଁ ଖାଉଛେ ଆମର ପାନି, ଲଗାଲୁ କାଏ ମହରି, ଦେଖାଲୁ କାଏ ଚାହାନି। ଓ! ଆରେ, ଏନ୍ତା କରି କା ଚାହାନି ଯାତେ ଖାଲୁ। ହଁ, ସେ କାଁ ହେଲା? ବାବୁ ଦେଖି ଯାଇଥିବେ। ଆର୍ ନାଇଁ ଖାଉଛେ ଆମର ପାନି, ଲଗାଲୁ କାଏ ମହରି, ଦେଖାଲୁ କାଏ ଚାହାନି। ତମେ ପିନ୍ଧିଦିଅ। ଇ ମା ରାଧିକା ବୋଇଲେ ହେଲୁ ବାୟାଣୀ, ପାପ ଚରିତ କିମ୍ବା କହୁ ପୁଣି। ମକହୋ, ମାନ୍ୟରେ ଭଣଜା ସେ ନୀଳମଣି, ମାନ୍ୟରେ ଭଣଜା ସେ ନୀଳମଣି, ମାନ୍ୟରେ ଭଣଜା ସେ ନୀଳମଣି। ଲଜ୍ଜା ନାହିଁ କିରେ ତତେ ବାୟାଣୀ, କରାଯାତ। ଆରେ ମାଇ ଭଣଜାରେ ହୁଏ ସଜନୀ। ଗୁରୁ ସଜନୀ। ଭାଇ, ଜାଗା ଯାଉ ତ। ତମେ ଆର୍ ଗୁଫା ଗଲା ନାଇଁ କରନ। ଯଦି ସେ ପିଲା କହିଛନ୍। ମୋର୍ ମାଝିଲା ଶସ୍ତା ପଡ଼ିଲେ। ହେ ପିଲା ଯେହେତୁ ରକ୍ତ ଅଛେ, ହେ ପିଲା ଯେହେତୁ ସାହସ ଅଛେ। ସୁଖିଦିନେ ତାଙ୍କର ମାନେ 10 ଦିନ 10 ମାସ ଫାର୍ଫାରକେ ଜନ୍ମ କରିଛେ ବୋଇଲେ, ହେ ପିଲାକେ କହିଲେ ବୋଇଲେ ଆମର ଘରକେ ଆସବେ। ଦେଖ, ସେ ପିଲା ଆବାରଟା ଆବା, ତୁମର କବାଟ ଭାଙ୍ଗବାକେ ମଠିଆ ଫଟାବା ହେଟା ନିନ୍ଦା। ବୋଝା ପାଣି ଦେବ। ସେ ପିଲାକେ କହିଦେବା ଯାଅ, ହେ ପିଲା ଦିହେ ରକ୍ତ ଥିବା ବେଲେ ଆମର ଘରକେ ଆସବେ ଯାଅ। ଏ ମକର, ମିଠା ଦେଖା ଗୋ ମା। ମିଠା। ଗୁଲାବ ରସଗୁଲ୍ଲା। ଆଗ ଚୁଚିକା ବୋଇଲେ ଯାଉଛି ମୁଇଁ, ମୋବାଇଲ ସଜନୀ ମାନିଲ ନାହିଁ। କେନ ଉତ୍ତର? ନାଇଁ, ନାଇଁ, ମତେ ସତ୍ କଥା କହ, ତାକର ସିନା ମତେ। ଯାଇଥିଲି ଗୋ। ହଁ, ହଁ। କଥା କହିଦେଲି, କହ, କହ, ହେଇଯାଉଥାଏ। ମୋର୍ ମାଇଁ ତ ମତେ କେତେ ଭଲ୍ ପାଉଛନ୍। ମତେ ହେଲେ ଦେଖି ନାଇଁ। ହଁ। ହେ ତୁମର ମାଝି ଡିଷ୍ଟର୍ବ କଲା। କେନ୍ ମାଝି ଡିଷ୍ଟର୍ବ କଲା? ବାବା, ତାର ନନ୍ଦ କାଁ ବଲସେ? ମାଉସୀ ବଲସି ହେଟା। ଏ ମା, ମୁଇଁ କାଁ ଜାନେ ମାଝି ବଲସି। ନାଇଁ, ନାଇଁ, ମାଉସୀ ହେଟା। ସେ କାଁ ବୋଇଲା ଜାନିଛ? କାଁ ବୋଇଲେ ଗୋ? ଆରେ, ହେ ଚେଟି କଥା ମାନି ଆଇଛୁ। ହେ ବୁଠି କଥା ମାନି ଆଇଛୁ। ମତେ ବୁଠି ବୋଲି ଦେଲେ? ଆର୍ ତୋତେ 6 ଫୁଟିଆ, 7 ଫୁଟିଆ ବଲସି। ତମେ ବି ତାଙ୍କର ସପୋର୍ଟ ହଉଛ, ମୁଇଁ ଜାନିଛେଁ, ହେଲା? ମାମୁ ଗୋ, ଆର୍ କଥା କାଁ କହଲା ଜାନିଛ? ଆର୍ କଥା କାଣା କହିଛ? ଆରେ, ହେ ଚେଟି କଥା ମାନି ଆଇଛୁ, ଭାଇ ଚେଟି ରାଣୀ ବୋଇଲା। ତମକୁ ଫେର୍ ରାଣୀ ବୋଲି ଦେଲେ? ରାଣୀ ବୋଇଲା କଥା ବାଧେ ନି ଗୋ। ହାତୁ ଗଲା ଲାଖ, ଆର୍ ଗୁଟେ କେ ଦେଖ। ହେଲା। ହେଲେ ଭାଇ ଖାଇ ପହଲା, ମୋର୍ ଗୁଟେ ବୋଲି ଭାଇ। କେତେ ଦୁଃଖ ପାଇଛେ, 7 ରାତି 7 ଦିନ ଦୁଃଖ ପାଇଛେ, ହେଲା। ହଁ ଗୋ, ହସ୍ପିଟାଲ ଥି ଜଏନ୍ କରିଛି ତାକେ। ହେ ପିଲା ଗୋ, କାଁ ବୋଲେ ଜାନଛୁ? ହେ ପିଲା କହିଲେ ବୁଝା, ତାର୍ ଦେହେ ରକ୍ତ ଥିଲେ ହେବା, ତାର୍ ଦେହେ ଥିଲେ ସାହସ ଥିଲେ ହେବା ବୋଲେ। ହେ, ରକ୍ତ ବୋଲି ଦେଲେ? ମୁଇଁ ବୋଲେ, ଥରେ ମାସ ତିନ୍ ପକେଟ, ଚାର୍ ପକେଟ ବ୍ଲଡ ଦଉଛେ। ହଁ। ଆଚ୍ଛା, ରକ୍ତ କଥା କହୁଛି ବୋଲେ। ତାପରେ ତୁମର ମାଇ ଯାଇକରି କାଁ କଲା ଜାନିଛ? ହଁ। ତାର୍ ବାପର ପହିଥିଲେ ଆସବା ଯା କହିଦେବୁ ବୋଲା। ମୋର୍ ମାଇ। ତୁମର ମାଝି କାଁ ବୋଲା ଜାନିଛ? ମୋର୍ ମାଉସୀ ଗୋ? ତାର୍ ମାମୁ କହବାର କଥା ଦେଖ। ନାଇଁ, କହ ତ, କହ। ତାର୍ ମାମୁ ଘରରଟା ହେଇଥିଲେ ନାଇଁ ଆବା, କହିଦେବ ଯା ଅର୍ଜୁନ ପ୍ରିୟା କେ ବୋଇଲା। ହେନ୍ତା ବୋଇଲା। ହେନ୍ତା ବୋଇଲା। ଇଟା ମୁର୍ଛି କରି କହୁଛ। କାଇଁ କେ ମୁଁ? ଛିଅ ତ, ଛିଅ, ଛିଅ। ଇଟା ମୁର୍ଛି କରି କହୁଛେ, ହେନ୍ତା। ହେନ୍ତା କେଁ? ବୋଇଲେ ତାର୍ ମାନେ ସେ କହିଲେ, ଯଦି ତାକର୍ ଦିହେଁ ରକତ୍ ଥିବା ବୋଇଲେ ଆସବେ ବୋଲଛନ୍। ବାବୁରେ, ରକତ୍ ବୋଲି ଦେବେ ଆମକୁ? ଆମକୁ? ଚାଲ୍ ଯିମା, ଚାଲ୍। ଯା, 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 ଯା। ଚାଲ୍, ମାଇ ଘରକେ। ହଁ, ହଁ, ହଁ। ଏତେ ଟଙ୍କା କେ ଖାଇବା? ଘରକେ ଘର, ଘରକେ ଘର। ଏତେ ଜଲଦି ଜଲଦି ଆମେ ଯିମା ମାଇ ଘରକେ, ହେଲା? ହଁ। ଯା, ଦେ ବେଟା। ଦେ, ଦେ। ମତେ ବଁ କରବା ତୁତି। ଗୁଟେ ଲକ୍ଷ ବାହାର କରା। ଏଟା ଚାଷିଆ ଲାଗି କାହିଁ ଦେଖବା? ନିଅ, ହେଲା। ଏଟା ଚାଉଲ 40 ବସ୍ତା ଘିନବ, ଶାଢ଼ୀ 30 ଖଣ୍ଡ ଘିନବ, ବ୍ଲାଉଜ 60ଟା ଘିନବ, ହଁ, ଆର୍ ଯାହା ହବା, ହଁ, ଆର୍ ଯାହା ହବା, ତାକେ ଦବ। ଏ ପିଲା, ହଁ। ଇ ଟଙ୍କା 20,000, ଲୋକ୍ ବିହା କଲେ 10 ଲାଖ, 15 ଲାଖ ଟଙ୍କା ଖର୍ଚ୍ଚ କରେ। ହେ ମାଝିକେ କେନ୍ ପୁଷି ପାରବ କେତେ? ଟଙ୍କା 500, 700 କମଉଛନ୍ତି। ଲିପଷ୍ଟିକ କେତେ ମାଗୁଛେ? 350 ଟଙ୍କା। ହଁ? ହଁ, କଲର କେତେ ଲଗାଉଛି ଜାଣିଛ? ହଏ, ଆର ଭାଙ୍ଗରି ମାଝି ମାନେ ଆଜକାଲ ଲଗାଉଛନ୍। ହେନ୍ତା କେଁ? ବୁଢ଼ୀ ମାଝି ଲଗାଉଛନ୍। ହଁ, ହଁ। ହେଲେ, ହଁ। କ୍ରିମ କେତେ ମାଗୁଛେ ଜାଣିଛ? କେତେ? 300, 400। ଇଟା ଯେତେ ସ୍ମାର୍ଟ ଦିଶୁଛ, କସମେଟ ହେଲା। ଓହୋ। ହେଲେ କାଁ କରବ? ହଁ। ହେତା ଦେଖ, ଶାଢ଼ୀ ଗୁଟେ 8000, 10,000 ଦେଇକି କିଣୁଛ। ତେନୁ ପୁଷି ପାରବ ବୋଲଛ? ହେତାକେ ସୁନାରେ ସୁନାରେ ବୁଝାଇ ଦେମି, ବୁଝାଇ ଦେମି। ଆର୍ ଉପରୁ, ଉପର ଉପରେ ଚଲାବି, ତଲେ ବି ନାଇଁ ଚଲାବି। ହେ ତୁମର ଜମିନ ବାଡ଼ି ବିକି ଦେବ କାମ। ହଁ। ରହିଥାକ, ଆକାଉଣ୍ଟ ଥି ଜମା କର। ନାଇଁ, ପଇସା ଲୁଚେଇକି ରଖିଲେ ମୋର ମୁସଲା ମାସି ନାଇଁ ଧରେ, କି ମେହରା ଧରସି। ଡରିକିରି ଧରେଇ ଦେସି। ଠିକ୍ କଥା, ନାଇଁ ମ୍ୟାଡ଼ାମ। ଦେଖ, ଯାଉଛେଁ, ଦେଖିକି ଯିବ, ହେଲା। ହଁ। ଏ ବା, ଜଲଦି କୁଛ ତ କର। ତାର ମନେ ମନେ ବୁଝବା କଥା, ତୋର ମନେ କାଣା ହେଲା ବୁଝି। ବାବରେ, ସେ କୃଷ୍ଣ ସେଠ୍ ଆଜ୍ଞା ଆମକୁ କିଛି କିଛି ପୁରସ୍କାର କରିଛନ୍। ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ। ବୋଲ ଆନନ୍ଦ ଏକବାର, ଆଉ ଥରେ ଆନନ୍ଦ ଏକବାର, ଆଉ ଥରେ ଆନନ୍ଦ ଏକବାର। ଓ, କାଁ କାଁ ଭ୍ୟାକସିନ ନେବାର ଅଛେ ବୋଲେ ଯିବ, ମମତା କାର୍ଡ ମାନେ ପାଇବ। ଏ, ଅଣ୍ଡା ଖାଇବ ବୋଲେ ବି ଯିବ ଦେଖ, ଅଙ୍ଗନବାଡ଼ି ସେଣ୍ଟର। ଆଉ କାହା କାମ ଦେଖ। ଏ! ଜଲଦି ଯା, ଛେଲିକେ ଫୋନ କରବ। ବାବରେ, ତାହେଲେ କେନ୍ତା କରମା? ଯିମା ତ?